ହାଇ ଫ୍ରେଣ୍ଡସ୍, ଆଉ ସମସ୍ତଙ୍କୁ ନମସ୍କାର। ଆଉ ମୁଇଁ ପୁଣି ଥରେ ସ୍ୱାଗତ କରୁଛେ ମୋର୍ ମଧୁମିତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ବହୁତ ଦିନ ପରେ ଆଉ ଥରେ ମୋର୍ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ମୁଇଁ ସୁଯୋଗ ପାଇଲି। ଆଉ ମୁଇଁ ଆଶା କରୁଛେ ନିଶ୍ଚୟ ଆପଣମାନେ ଏଇ ଭିଡ଼ିଓ ମାନେ ବି ଦେଖିବେ ଆଉ ଏନ୍ଜୟ କରବେ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। କିନ୍ତୁ ଗୁଟେ କଥା କହବାର୍ ଲାଗି ଚାହୁଁଛେ ଯେ ମୁଇଁ ଯେହେତୁ ଇଟା ଭିଡ଼ିଓ କରବାର୍ ମୋର୍ 6 ମନ୍ଥର ଗ୍ୟାପ୍ ରହିଗଲା, ସେଥିର୍ଲାଗି ସେ ମୋର୍ ଆଗର୍ ଭିଡ଼ିଓ ମାନେ 6 ମନ୍ଥର ମଝିରେ ଯାହା ଯାହା ହେଇଛେ, ଆଉ ସେ ଭିଡ଼ିଓ ମାନେ ବି ମୁଇଁ ସେଥି ଟିକେ ଟିକେ ଆଡ଼୍ କରମି। ଆଉ ସେଟା ବି ଦେଖିବେ, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଯେନ୍‌ମାନେ ନୂଆ ଅଛନ୍, ଦୟାକରି ସେମାନେ ସବସ୍କ୍ରାଇବ୍ କରବେ। ଆଉ ଯେନ୍ ନୂଆ ଭିଡ଼ିଓ ଦେମି, ପ୍ଲସ୍ ନୂଆ ଭିଡ଼ିଓ ଦେମି, ପ୍ଲସ୍ ମୋର୍ ଯେନ୍ 6 ମନ୍ଥର ଗ୍ୟାପ୍‌ର ଭିଡ଼ିଓ ଅଛେ, ସେଟା ବି ସେଥି ମଝି ଟିକେ ଟିକେ ଆଡ଼୍ କରିଥିମି। ଆଉ ଆପଣମାନେ ଏନ୍ଜୟ କରବେ, ମୋର୍ ଭିଡ଼ିଓକେ ଦେଖିବେ। Bye. Hello friends, praise the Lord. ଆଉ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେ ମୋର୍ ମଧୁମିତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଥରେ। ଆଉ ଏଇଟା 5 ତାରିଖର, ନଭେମ୍ବର 5 ତାରିଖର ଭିଡ଼ିଓ ଏ। ଆଉ ଏଇଟା ସେଦିନ ମୋର୍ ହଜବେଣ୍ଡଙ୍କର ତାଙ୍କର ବାର୍ଥଡେ ଥିଲା। ଆଉ ରାତିର୍ 12 ବଜେ ଏଇଟା ଆମେ କେକ୍ କଟିଂ କରୁଥିଲୁ, ଦେଖୁନ୍। ଆଉ ମୋର୍ ପୁଅ ଝିଅ ଦୁଇ ଜଣ ଯାଇକରି କେକ୍ ଆଣିଥିଲେ। ଆଉ ରାତିର୍ 12 ବଜେ ଏଇଟା ଆମେ କେକ୍ କଟିଂ କଲୁ। ତାପରେ ଏଇଟା ମତେ ଖୁଏଇଦେଲେ, ମୁଇଁ ବି ଖୁଏଇଦେଲି। ତାପରେ ଛୁଆମାନଙ୍କୁ ବି ଟିକେ ଟିକେ ଲକିକେ ଖୁଆମି ଯେନ୍ତା ମୋର୍ ପୁଅକେ କହେଲି କି ରହ, ମୁଇଁ ଟିକେ ଦର୍ପଣ ଦେଖିକରି ଆଉଛେ ବଏଲା, କେତେ ହସ୍ଲୁ ଆମେ। ତାପରେ ଏଇଟା ମୁଇଁ ଗୋଟେ ଗିଫ୍ଟ ଆଣିଥିଲି ତାକର୍ ଲାଗି, ଦେଖୁନ୍, ଗୋଟେ ସାର୍ଟଟେ। ଆଉ ଏଇଟା ଓପନ୍ କଲେ, ବହୁତ ଖୁସ୍ ହେଲେ। ଆଉ ବଢ଼ିଆ ଦିଶୁଛେ ମିତା ବୋଲିକରି କହେଲେ। ଆରୁ ଏଇଟା ସେ ତାକର୍ ଗିଫ୍ଟ ଥିଲା ମୋର୍ ତରଫରୁ। ଆଉ ସାଙ୍ଗେ ସାଙ୍ଗେ ପିନ୍ଧିକରି ବି ଦେଖିଲେ। ତାପରେ ଇଭିନିଂ ଟାଇମ୍‌ରେ ଆମେ ଏଇଟା ଯାଇଥିଲୁ ବାହାରକେ, ରେଷ୍ଟୁରାଣ୍ଟ ଯାଇଥିଲୁ ଖାଇବାର୍ ଲାଗି। ଆଉ ଗୋଟେ ନୂଆ ରେଷ୍ଟୁରାଣ୍ଟ ଗୁଟେକେ ଯାଇଥିଲୁ। ଆଉ ବହୁତ ବଢ଼ିଆ ଓଡ଼ିଆ ଷ୍ଟାଫ୍ ମାନେ ବି ସେନ ଥିଲେ। ଆଉ ବହୁତ ବଢ଼ିଆ ଉପରେ ଭଲ୍ ବିହେଭିଅର୍ ତାକର୍, ବହୁତ ବଢ଼ିଆ। ଆଉ ଏଇଟା ମାନେ ଖାଏଲୁ ଆମେ ରାତି। ଆଉ ମୋର୍ ସର୍ଟ ଭିଡ଼ିଓରେ ଅଲରେଡ଼ି ମୁଇଁ ଛାଡ଼ିଛେ, ଆଉ ଆପଣମାନେ ଦେଖିବେ ଯାଇକରି। ଆରୁ ଷ୍ଟାର୍ଟର୍‌ରେ ଏଇଟା ମାନେ ଖାନା ପିନା କଲୁ ଷ୍ଟାର୍ଟର୍‌ରେ, ତାପରେ ମେନ୍ କୋର୍ସରେ ଥିଲା, ଏଟା ମାନେ ମୁଇଁ ଯେନ୍ଟା ଦେଖେଇଛେ ସେଟା। ଆଉ ତାପରେ ଏଇଟା ଆମେ ଫଟୋ କେତେଟା ଉଠାଲୁ। ଆଉ ସେ ରେଷ୍ଟୁରାଣ୍ଟର ନାଁ ହଉଛେ ଦ ହ୍ୱାଇଟ୍ କ୍ୟାଜ୍ୟୁ। ତାପରେ ନଭେମ୍ବର 10 ତାରିଖ ମୋର୍ ବାର୍ଥଡେ ଥିଲା। ଆଉ ମୋର୍ ପୁଅ ଝିଅ ଆଣିଥିଲେ ମୋର୍ ଲାଗି କେକ୍ ବି। ଆଉ ରାତିର୍ 12 ବଜେ ସେଟା ବି କଟା ହେଲା। ତାପରେ ଦେଖୁନ୍, ଏଇଟା ମୁଇଁ କେକ୍ କଟିଂ କଲି। ଏଇଟା 12 ବାଜି ଯାଇଥିଲାନ ଅଲରେଡ଼ି। ଆଉ ତାପରେ ଟିକେ ପ୍ରାର୍ଥନା କଲୁ, ତାପରେ କେକ୍ କାଟଲୁ, ତାପରେ ମୋର୍ ହଜବେଣ୍ଡକେ ଫାଷ୍ଟ ଖୁଆଲି, ତାପରେ ମତେ ବି ଟିକେ ଖୁଏଇଦେଲେ। ତାପରେ ମୋର୍ ପୁଅ ଝିଅ ଆସଲେ, ଆଉ ସେମାନେ ବି ଟିକେ ମତେ ୱିଶ୍ କରି କରି ତାପରେ ସେମାନେ ବି କେକ୍ ଖୁଆଲେ। ଆଉ ସେଦିନ ରାତି ଆମେ ହେନ୍ତା ସେଲିବ୍ରେଟ୍ କଲୁ, ମୋର୍ ପୁଅ ଝିଅ ଆଉ ମୋର୍ ହଜବେଣ୍ଡ ମିଶିକରି ଆମେ ରାତି 12 ବଜେ ସେଟା ସେଲିବ୍ରେଟ୍ କଲୁ। ଆଉ ତାପରେ ମୋର୍ ଗିଫ୍ଟ କିନ୍ତୁ ଆସିନଥିଲା, ତାର୍ ଆର ଦିନ ମୋର୍ ଗିଫ୍ଟ ମିଲଲା। ଆଉ ମାଲାବାର ଯାଇଥିଲୁ, ସେନୁ ମୋର୍ ଗିଫ୍ଟ ମିଲଲା। ତାପରେ ଏଇଟା ଆମେ ଖାଇଗଲୁ ଗୁଟେ ରେଷ୍ଟୁରାଣ୍ଟକେ। ଆଉ ବଢ଼ିଆ ଲାଗଲା ସେଦିନ ରାତି ବି। ସେନ ଖାଏଲୁ, ଡିନର୍ କଲୁ। ଆଉ ତାପରେ ଫଟୋ ଫୁଟା ଉଠାଲୁ। ଆଉ ତାପରେ ପଲେଇ ଆସ୍ଲୁ। ସେ ରେଷ୍ଟୁରାଣ୍ଟର ନାଁ ହଉଛେ, ଗୁଟେ ନୂଆ ରେଷ୍ଟୁରାଣ୍ଟକେ ଯାଇଥିଲୁ ସେଦିନ। ଆଉ ସେ ରେଷ୍ଟୁରାଣ୍ଟର ନାଁ ହଉଛେ ଇନକା, ଇନକା ରେଷ୍ଟୁରାଣ୍ଟ ଯାଇଥିଲୁ। ଆଉ ବଢ଼ିଆ ଲାଗଲା। ଆଉ ସେଦିନ ରାତି ଘରକେ ଫିରଲା ବେଲେ ହେଇଯାଇଥିଲାନ, 11:30 ହେଇଯାଇଥିଲାନ। ତାର୍ ତଲେ ଷ୍ଟାରବକ୍ସ ଥିଲା, ଦେଖୁନ୍। ଆରୁ ସେନ ଟିକେ ବୁଲାବୁଲି କଲୁ, ଆଉ ତାପରେ ପଲେଇ ଆସ୍ଲୁ ଘରକେ। ଘରକେ ଆସି ସାରଲା ପରେ ଫିର୍ ଯେହେତୁ ଛୁଆମାନଙ୍କର ନେକ୍ସଟ ଡେ ତାଙ୍କର ଫେର୍ କଲେଜ୍ ଥିଲା, ଯିବାର୍ ଥିଲା, ସେଥିର୍ଲାଗି ଫେର୍ ତାଙ୍କର୍ ସକାଲର୍ ଟିଫିନ୍ର ଲାଗି ଫେର୍ ପ୍ରିପାରେସନ୍ ବେଲେ ଫେର୍ ଚାଉଲ୍ ଟିକେ ବୁତରାଲି ସକାଲେ ଡୋସା କରବାର୍ ଲାଗି। ଆଉ ଫେର୍ ଶୁଇଲୁ ଆମେ। ଆଉ ଯଦି ଭଲ୍ ଲାଗଲା ଭିଡ଼ିଓ ବୋଲେ ନିଶ୍ଚୟ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ।